ଜୟ ମା ମଙ୍ଗଳା। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଉ ଟେନସନ୍ ହଉଛନ୍ କେଁ? କେନ୍ କେନ୍ କଥା ଲାଗି, ଛୋଟ୍ ଛୋଟ୍ କଥା ଲାଗି ରାଗ୍ ରାଗ୍ ଲାଗୁଛେ ଆପଣକେ, ଟେନସନ୍ ଲାଗୁଛେ, କାଣା ଚାଲୁଛେ ମୋର୍ ଲାଇଫ୍‌ରେ, କେଭେ ଭଲ୍ ହେବା, କେତେବେଳେ ମୋର୍ ଇଚ୍ଛା ପୂରଣ ହେବା? ମା'ଙ୍କୁ ତ ମୁଇଁ ଏତେ ସ୍ମରଣ କରୁଛେଁ, ପୂଜା ଅର୍ଚ୍ଚନା କରୁଛେଁ, ଧ୍ୟାନ କରୁଛେଁ, ଜପ କରୁଛେଁ, ତଥାପି ବି ମୋର୍ କାଏଁ ଯେ ଆଶା ପୂରଣ ନାଇଁ ହେବାର୍। ସବୁବେଳେ ମତେ ହିଁ କାଏଁ ଯେ ସଫର ହେବାକେ ପଡ଼୍ସି। ଲୋକ୍ ମୁଇଁ ଏତେ କଲା ପରେ ବି କାଏଁ ଯେ ବୁଝି ନାଇଁ ପାରବାର୍। ଏନ୍ତା ସବୁ ଆପଣଙ୍କର୍ ଦିମାଗରେ ଆସୁଛେ କେଁ ଡିଅର୍? ତ ଇ ଭିଡିଓ ତମର୍ ଲାଗି ସିଓର ଏ। ମା'ଙ୍କର୍ ସନ୍ଦେଶ କାଣା ଏ, ତମର୍ ଲାଇଫ୍‌ରେ କାଣା ଚାଲିଛେ, ଆମେ ଏ ଜାଗାରେ ଦେଖମା, ହେଲା। କାଣା ଚାଲିଛେ? ଫାର୍ଷ୍ଟ ତ ମା'ଙ୍କୁ ଟିକେ ପ୍ରେୟାର କରୁନ୍। ଓମ୍ ଦୁମ୍ ଦୁର୍ଗାୟ ନମଃ। ଜୟ ମା ମହାକାଳୀ, ଜୟ ମା ଆଦିଶକ୍ତି, ଜୟ ମା ଜଗଜ୍ଜନନୀ। ଓମ୍ ଦୁମ୍ ଦୁର୍ଗାୟ ନମଃ, ଓମ୍ ଦୁମ୍ ଦୁର୍ଗାୟ ନମଃ, ଓମ୍ ଦୁମ୍ ଦୁର୍ଗାୟ ନମଃ, ଓମ୍ ଦୁମ୍ ଦୁର୍ଗାୟ ନମଃ, ଓମ୍ ଦୁମ୍ ଦୁର୍ଗାୟ ନମଃ। ବର୍ତ୍ତମାନ କାର୍ ଉପରେ ବିଶ୍ୱାସ ନାଇଁ କରବାର୍, ହେଲା, କାହାର୍ ଉପରେ ବି ଆପଣକେ ବିଶ୍ୱାସ ନାଇଁ ଲାଗବାର୍। ଏନ୍ତା ଲାଗୁଛେ ଯେ ପୁରା ମୋର୍ ଲାଇଫ୍‌ଟା ପୁରା ତାର୍ ମାନେ କାଣା ହଉଛେ ମୁଇଁ ନି ଜାନବାର୍। ତାର୍ ଅର୍ଥ ମୋର୍ ଫ୍ୟୁଚର୍ ବର୍ତ୍ତମାନ ତ ବହୁତ ଏନ୍ତା ଲାଗୁଛେ ଯେ ମୁଇଁ ସମସ୍ତଙ୍କେ ଦଉଛେଁ, କିନ୍ତୁ ମୋର୍ ଲାଗି କେହି ନାଇଁନ। ଇ ଜିନିଷଟା ଆପଣକେ ବେଶୀ ଲାଗୁଛେ, ହେଲା। ଇ ଜାଗାରେ ଏନ୍ତି ଲାଗୁଛେ ବହୁତ ଏକ୍ଲା ରହେବାକେ ପଡୁଛେ, ଏକ୍ଲା ରହେବାକେ ପଡୁଛେ, ହେଲା। ଏ ଏକ୍ଲାଟା କାଣା ରହେବାକେ ପଡୁଛେ ଆପଣକେ, ହେଲା। ତ ଇ ଜାଗାରେ ଦେଖୁନ୍, ଆପଣଙ୍କର୍ ଲାଇଫ୍‌ରେ ବର୍ତ୍ତମାନ ସମୟରେ ଆପଣକେ କଷ୍ଟ ହଉଛେ, ପେନ୍ ହଉଛେ, ଆପଣ କାହାକେ ବିଶ୍ୱାସ ନାଇଁ କରିପାରବାର୍। ଇ ଜାଗାରେ ନିଶ୍ଚିତ ଭାବରେ ବର୍ତ୍ତମାନ ସମୟ ଆପଣକେ ଟିକେ ନିଜର୍ ଉପରେ ଟିକେ ଧ୍ୟାନ ଦିଅନ୍। ନିଜର୍ ଉପରେ ଧ୍ୟାନ ନାଇଁ ଦେବାର୍। ଆପଣଙ୍କର୍ ଶରୀର୍ ଟିକେ କଷ୍ଟରେ ଅଛେ, ଯେନ୍ଟା କି ଆପଣ ଧ୍ୟାନ ନାଇଁ ଦେଇ ପାରବାର୍। ତ ଇ ଜାଗାରେ ଦେଖୁନ୍, ମା ବୋଲୁଛନ୍ ଯେ ତୁମେ ତମର୍ ଭିତରେ ହିଁ ତମର୍ ସୁଖ ଆର୍ ତମର୍ ଭିତରେ ହିଁ ତମର୍ କଷ୍ଟଟା ଅଛେ। ତମେ ନିଜର୍ ଲାଗି ଯଦି ସମୟ ନାଇଁ ଦେବ, ତମର୍ ନିଜକେ ତମେ ଯଦି କେୟାର ନାଇଁ କରବ, ତ କିଏ କେୟାର କରିଦେବା ତମର୍ଟା? ତମେ ଯଦି ତମର୍ ଲାଗି ଯଦି ଚାହୁଁଛ ଯେ ମୋର୍ ଶରୀର୍ ଭଲ୍ ରହୁ, ମୋର୍ ମନ ଭଲ୍ ରହୁ, କି ମୋର୍ ସବୁ ସଂସାରରେ ଯାହା ମୁଇଁ କରୁଛେଁ ଭଲ୍ ରହୁ, ତ ଇ ଜାଗାରେ ତମେ ନିଜକେ ଟିକେ ସମୟ ଦିଅ। ନିଜକେ କାଏଁଛେ ତମେ ସମୟ ଦଉଛ? ନିଜକେ ତ ତମେ ସମୟ ନାଇଁ ଦେବା, ନିଜକେ ତ ଭୁଲି ଗଲନ। ତ ଫାର୍ଷ୍ଟ ନିଜକେ ସମୟ ଦିଅ, ହେଲା। ଗୁଟେ ଦେଖ, ଫାର୍ଷ୍ଟ ଦେଖ, ଆମେ ଗୁଟେ ଫୁଲଟେ, ହେଲା, ଫୁଲଟେ ଆମର୍ ଗଛରେ କେତେବେଳେ ଫୁଟ୍ସି କହ? ତ ଆମେ ତାକେ କାଣା କର୍ମୁ? ପାଣି ଦେମୁ, ଉଚିତ୍ ସମୟରେ ତାକେ କୁଡ଼ା କୁଡ଼ି କର୍ମୁ, ଖାଦ୍ୟ ଦେମୁ, ସାର ଦେମୁ। ତ ଇ ଜାଗାରେ ସେତ୍କି ବେଲେ ହିଁ ଗୁଟେ କଢ଼ଟେ ହେବା ଆର୍ ଫୁଲଟେ ଫୁଟ୍ବା। ତମେ ଯଦି ଶରୀର୍‌କେ, ତମେ ଯଦି ନିଜର୍ ଉପରେ ଫୋକସ୍ ନାଇଁ କରି କରି ସବୁବେଳେ ଅନ୍ୟର୍ ଚିନ୍ତା କରବ, ଅନ୍ୟର୍ ଲାଗି ବଞ୍ଚୁଛ, ପ୍ରଭୁ ତମକେ ଇ ଜୀବନଟା ତାହେଲେ କାଏଁଥିର୍ ଲାଗି ଦେଲେ କହ? ତ ନିଜର୍ ଉପରେ ଟିକେ ଟାଇମ୍ ଦିଅ, ନିଜକେ ଟିକେ ଟାଇମ୍ ଦିଅ, ହେଲା। ତେବେ ଯାଇକରି ତମର୍ ଶରୀର୍ ଟିକେ ସୁସ୍ଥ ରହେବା। ଆର୍ ସୁସ୍ଥ ରହେଲେ ତମକେ ଯେନ୍ ଲାଗୁଛେ ଯେ ମୋର୍ ଲାଗି ପୁରା ଅନ୍ଧାର ଦିଶୁଛେ ସବୁ ଜିନିଷ୍ ବୋଲି ଯେନ୍ ଭାବୁଛ, ତମର୍ ମାଇଣ୍ଡରେ ଖାଲି ଯେନ୍ ନେଗେଟିଭ୍ ଥଟ୍ ବି ଆସ୍ସି କି ଇ ଜାଗାରେ ତମକେ ଲାଗ୍ସି ଯେ ମୋର୍ ଲାଗି କେହି ନାଇଁନ। ତମର୍ ଲାଗି କେହି ଅଛନ୍ କି ନି ଅଛନ୍, ତମେ ତ ଫାର୍ଷ୍ଟ ତମର୍ ଲାଗି ନାଇଁନ। ହେଟା ହଉଛେ କଥା। ତମେ ଗୁଟେ ଉଚିତ୍ ଟାଇମ୍ ରଖ ନିଜର୍ ଲାଗି। ନାଇଁ, ମତେ ସବୁ ଠିକ୍ ଅଛେ। ତମେ ଦେଖ, ବର୍ତ୍ତମାନ ତମେ ଯେନ୍ ଅଛ, ତମେ ଅଛ ଠିକ୍ ଅଛେ, କିନ୍ତୁ ତମେ ଗଲା ପରେ ଇ ଯେନ୍ ସଂସାରରେ ଏତେ ଯେନ୍ ଭୋଗ ବିଲାସ ଜିନିଷ୍ ଯେନ୍ ରଖି ଦଉଛ, ତା କାର୍ ଲାଗି ରଖି ଦଉଛ ତାହେଲେ କହ? ତମେ ଯଦି ସେଟାକେ ଭୋଗ ନାଇଁ କରବ, କିଏ ଭୋଗ କରବା? ତ ଇ ଜାଗାରେ ବୋଲୁଛନ୍, ତମେ ଫାର୍ଷ୍ଟ ନିଜକେ କେୟାର କର, ହେଲା। ଆଉ ଗୁଟେ କଥା, କେତେଟା ଏନ୍ତି ସିଚୁଏସନ୍ ହଉଛେ, ତମେ କେତେ ଜଣକୁ ତମର୍ ଲାଇଫ୍‌ରେ ଅଛନ୍, ତମେ ବିଶ୍ୱାସ ନାଇଁ କରବାର୍, ହେଲା। ଫାର୍ଷ୍ଟ ଇ ଜାଗାରେ ତମେ ଟ୍ରଷ୍ଟ କରବ, ନାଇଁ କରବ, ଇ ଜାଗାରେ ମା ଆପଣକେ କାଣା କହୁଛନ୍, ଇ ଜାଗାରେ ଆମେ ଦେଖମା। ଆଉ ଗୁଟେ ଜିନିଷ୍, ଟିକେ ନିଜେ ସମୟ କାଢ଼ିକି, ନିଜେ ସମୟ ନିଜର୍ ଲାଗି ଟିକେ କାଢ଼ିକି ଟିକେ ସମୟ ଦିଅ, ହେଲା। ଟିକେ ସମୟ ଦିଅ, ଶାନ୍ତରେ ଟିକେ ବସ, ଟିକେ ନିଜର୍ ଲାଗି ଟାଇମ୍ ସ୍ପେଣ୍ଡ କର। ତମକେ ଯଦି ଜପ କରବାର୍ ଲାଗି ଭଲ୍ ନାଇଁ ଲାଗେ, ନାଇଁ କର, ମନା ନାଇଁ, ହେଲା। କିନ୍ତୁ ତମେ ଯାଇକରି ଖୁଲା ଆକାଶ ତଲେ ଯେତେବେଳେ ନାଇଟ୍ ଟାଇମ୍‌ରେ, ଏଇଟା ତ ଯେହେତୁ ବର୍ଷା ଦିନ, ସବୁଦିନ ପାଖାପାଖି ବର୍ଷା ହେବା, ଯେନ୍ ଦିନ ବର୍ଷା ନାଇଁ ହୁଏ, ସେ ଟାଇମ୍‌ରେ ତମେ ଯିବ ଆର୍ ଖୁଲା ଆକାଶରେ ବସିକରି ଜହ୍ନ ଆଉ ତାରା ସାଙ୍ଗେ କନେକ୍ଟ ହେବାର୍ ଲାଗି ଟିକେ ଚେଷ୍ଟା କରବ। ଦେଖବ, ଏଇ ସଂସାରଟା ତମକେ କେତେ ସୁନ୍ଦର ଲାଗବା ଯେ, ହେଲା। ତମେ ତମର୍ ଲାଗି ହିଁ ଟାଇମ୍ ନେନା, ତମେ ନିଜର୍ ଲାଗି ହିଁ ଟାଇମ୍ ନେନା। ଏତେ ବ୍ୟସ୍ତ ଆଉ ଏତେ ତାର୍ ମାନେ ଟେନସନ୍ ତମର୍ ଲାଇଫ୍‌ରେ ଚାଲିଛେ, ଯେନ୍ଟା କି ତମର୍ ନିଜର୍ ଲାଗି ହିଁ ତମେ ସମୟ ବାହାର ନାଇଁ କରିପାରବା। ଦେଖମା, ଇ ଜାଗାରେ ମା'ଙ୍କର ନିର୍ଦ୍ଦେଶଟା କାଣା ଏ ତମର ଲାଇଫରେ, କେନ୍ଥିର୍ ଲାଗି ମା ତମକେ ସମୟ ନିଜର ଲାଗି ଦେବାର୍ ଲାଗି କହୁଛନ୍। ଇ ଜାଗାରେ ତମର ଭିତରେ ଏନ୍ତି କାଣା ଶକ୍ତି ଅଛେ, ଯେନ୍ଟା କି ମା ସେ ଜିନିଷକେ ବାହାର କରବାର୍ ଲାଗି ଚାହୁଁଛନ୍, ହେଲା। ଦେଖ ଡିଅର୍, ବର୍ତ୍ତମାନ ତମର ଲାଇଫରେ ଟେନସନ୍ ଚାଲିଛେ, ଠିକ୍ ଅଛେ, ତମକେ କଷ୍ଟ ଲାଗୁଛେ, କିନ୍ତୁ ଇ ସମୟଟା କଷ୍ଟ, କିନ୍ତୁ ଆଗକେ ଯେନ୍ ଯାଉଛ ତମେ, ଆଗକେ ଯେନ୍ ସମୟ ଯାଉଛେ, ତମକେ ଖୁସି ଆଣିଦେବା। ତମେ ଏଇଟା କାଁଜେ ନାଇଁ ଭାବବାର୍ ଯେ ତମେ କିଛି ନା କିଛି ତମକେ ସାହାଯ୍ୟ କରବାର୍ ଲାଗି ପରିସ୍ଥିତି ଏନ୍ତି କ୍ରିଏଟ୍ ହଉଛେ, ହେଲା। ଇ ଜାଗାରେ ଯଦି ଏବେ ବର୍ତ୍ତମାନ ଦୁଃଖରେ ଅଛ, ଦୁଃଖରେ ଅଛ, କଷ୍ଟରେ ଅଛ, ରାତିରେ ନିଦ ନାଇଁ ଲାଗବାର୍ ତମକେ, ବହୁତ ଚିନ୍ତା ଲାଗୁଛେ, ବହୁତ ସମସ୍ୟା ଅଛେ, ତ ଦେଖବ କିଛି ଦିନ ଯାଉ, ହେଲା। କିଛି ଦିନ ମିନ୍ସ ମିନିମମ୍ ତମେ ଧରିଦିଅ, ଏଇଟା ଗୁଟେ ଏନ୍ତି ମ୍ୟାଜିକ୍ ମେସେଜ୍ ଯେନ୍ଟା କି ତମର ସାଙ୍ଗେ ତମେ ଗୁଟେ ପ୍ରାକ୍ଟିସ୍ ଫାଷ୍ଟ କରବାକେ ପଡ଼ବା, ହେଲା। ତ ଗୁଟେ କର, ଯାଇକି ଯେତ୍କି ସମୟ ବି ମିଲୁଛେ, 10 ମିନିଟ୍, 15 ମିନିଟ୍ ଯାଇକରି ତମେ କନେକ୍ଟ ହୁଅ ଆମର୍ ସ୍କାଏ ସାଙ୍ଗେ, ହେଲା, ଆକାଶ ସାଙ୍ଗେ କନେକ୍ଟ ହୁଅ। ଏ ଜାଗାରେ ତାରା, ଷ୍ଟାର ମାନଙ୍କର ସାଙ୍ଗେ କନେକ୍ଟ କର, କନେକ୍ସନ ବନାହା। କିଛି ନା କିଛି ଉଦ୍ଦେଶ୍ୟ ଥିବା ପ୍ରଭୁଙ୍କର ତମକେ ଇ ଜାଗାରେ କହିବାର ଉଦ୍ଦେଶ୍ୟ। ବର୍ତ୍ତମାନ ତ କିଛି ତମେ ଜାଣି ନାଇଁ ପାରବାର ଯେ ଗଲେ କାଣା ହେବା ଭାବୁଥିବ ତମେ, ହେଲା। ଗଲେ କାଣା ହେବା, ମୋର୍ ସମସ୍ୟା କାଣା ଚେଞ୍ଜ ହେଇଯିବା କି, ଏନ୍ତି ବି ଭାବୁଥିବ ତମେ ମନ ମନ। ତ ଇ ଜାଗାରେ ତମେ ଯାଇକି ଦେଖ, ଯାଇକି ଦେଖ କେତେ ଦିନ ତମକେ ତମର ସମସ୍ୟା ସିଚୁଏସନ୍ ଚେଞ୍ଜ ହଉଛେ କି ନାଇଁ ହଉଛେ, ନା କାଏଁ ଯେ ତମକେ ପ୍ରଭୁ ବୋଲଛନ୍ ଯେ ତମେ ଯାଇକରି ମୁନ୍‌କେ ଦେଖ, ଚନ୍ଦ୍ରମାକେ ଦେଖ, ତାରାକେ ଦେଖ, ହେଲା। ତାରା, ମୁନ୍‌ର କାଣା କହ ତ, ଆମର୍ ମୁନ୍ ଯେତେବେଳେ ଖରାପ ଥିସି, ଆମର୍ ସିଚୁଏସନ୍ ବିଗିଡ଼ି ଯାଏସି, ହେଲା। ଆମର୍ ଚନ୍ଦ୍ରମା ଯେତେବେଳେ ନୀଚରେ ଥିସନ୍, ଆମର୍ ସିଚୁଏସନ୍‌ଟା ବିଗିଡ଼ି ଯାଏସି। କାଏଁଥିର୍ ଲାଗି? ଆମର୍ ମନ୍ ଭିତରେ ଆମେ ଖାଲି ଇମୋସନ୍ ଆସ୍ସି, କାନ୍ଦି କାନ୍ଦି ଲାଗ୍ସି ଆମକେ। ତ ହେଥିର୍ ଲାଗି ବୋଲି ତମକେ କୁହାଯାଉଛି ଯେ ମୁନ୍ ସାଙ୍ଗେ କନେକ୍ଟ କର, ମୁନ୍ ସାଙ୍ଗେ ଗେଜିଂ କର, ଦେଖ ତମେ ଚନ୍ଦ୍ରମାଙ୍କୁ ଦେଖ, ଚନ୍ଦ୍ରମାଙ୍କୁ ଦେଖ, ତାରାଙ୍କୁ ଦେଖ, ତାଙ୍କର ନିଜର ନିଜର ଲାଇଟ୍ ଅଛେ, ସେ ନିଜେ ନିଜେ, ତାର୍ ମାନେ ଚନ୍ଦ୍ରମା ନେଇଥିଲେ ବି ତାରାଙ୍କର ନିଜର ଲାଇଟ୍ ଅଛେ, ହେଲା। ଚନ୍ଦ୍ରମା ତାଙ୍କର ନିଜର ଲାଇଟ୍ ନାଇଁ ନା, କିନ୍ତୁ ସେ ଶୀତଳ, ଶାନ୍ତ, ହେଲା। କିନ୍ତୁ ତାଙ୍କର ଭିତରେ ଯେନ୍ ଇମୋସନ୍ ତମର ଭିତରକେ ପଳେଇ ଆସିଛେ, ତାଙ୍କର ଇମୋସନ୍‌ଟା ତମର ଭିତରକେ ପଳେଇ ଆସିଛେ, ସେ ଜିନିଷ୍ ତମେ ରିସିଭ୍ ଯେନ୍ କରିଛ, ତାଙ୍କେ ଟିକେ ଟ୍ରାନ୍ସଫର୍ ନାଇଁ କର କାଏଁ? କରବ ନା ସେ ଜାଗାରେ? ତ ହେଥିର୍ ଲାଗି କୁହାଯାଉଛି ଯେ ସମୟ ସବୁବେଳେ ପରିବର୍ତ୍ତିତ। ଆଜି ଯଦି ଖରାପ ସମୟ ଅଛେ, ନିଶ୍ଚିତ ଭାବରେ କାଲି ଭଲ୍ ସମୟ ଆସବା। ସେ ସମୟକେ ଅପେକ୍ଷା କର ଆଉ ନିଜର ଉପରେ ଫୋକସ୍ କର। ଏ ଜାଗାରେ ଦେଖମା କାଣା ଚାଲିଛେ ତମର ମାଇଣ୍ଡରେ, କାଏଁ ଯେ ତମକେ ପୁରା ସବୁ ଜିନିଷ୍ ଅନ୍ଧାର ଦିଶୁଛେ, ତାର ଅର୍ଥ କାଏଁ ଯେ ତମକେ ଲାଗୁଛେ ଯେ ମୋର୍ ଲାଇଫରେ କିଛି ଭଲ୍ ଆଉ ହେବା କି ନାଇଁ ବୋଲିକରି ତମେ କାଏଁ ଯେ ଭାବୁଛ? ଦେଖ, ଇ ଜାଗାରେ ମେବି ତମର କାଣା ଗ୍ରୋଥ୍‌କେ ନେଇକରି ତମେ ଟିକେ, ଗ୍ରୋଥ୍ ମିନ୍ ଏବେ ଦେଖ ତମର ପଇସା ପତର, ତମର ଲାଇଫରେ ସବୁ ଇ ଜିନିଷ୍ ତମକେ ଟିକେ ହଇରାଣ କରୁଛେ, ହେଲା। ତମେ ଭଲେ ତମର ସବୁ ଅଛେ ଘରେ ନେ, କିନ୍ତୁ ତମକେ ସେ ଜିନିଷଟା ଲାଗୁଛେ ଯେ ମୋର୍ ଲାଇଫଟା କିଛି ନା ଏନ୍ତି ସିଚୁଏସନ୍ ଚାଲିଛେ ତମର, ଯେନ୍ଟା କି ତମକେ ଭରସା ନାଇଁ ଲାଗବାର ଯେ ମୋର୍ ଲାଇଫରେ କିଛି ନା କିଛି ଭଲ୍ ହେବା। ସିଚୁଏସନ୍ ଖରାପ ଅଛେ, ଘରେ ନେ କଳହ, ଛୋଟ ଛୋଟ କଥାରେ ଆର୍ଗୁମେଣ୍ଟ, ମନ ଅଶାନ୍ତି ହଉଛେ, ହେଲା, ପରିସ୍ଥିତି ଟିକେ ଖରାପ ଚାଲିଛେ। ଆଉ ଗୁଟେ ବଢ଼ିଆ ତମକେ ଉପାୟ ବତେଇ ଦଉଛେଁ ଏବେ ତ ବର୍ତ୍ତମାନ ଦେଖ, କିନ୍ତୁ ଉପାୟ ବତାଲେ ନାଇଁ ହୁଏ, ଉପାୟକେ କରବାକେ ପଡ଼ସି ଡିଅର୍, ହେଲା। ଏବେ କାଣା ଆସୁଛେ? ଶ୍ରାବଣ ମାସ ଆସୁଛେ, ହେଲା, ଆଗକେ ଶ୍ରାବଣ ମାସ ଆସୁଛେ, ଠିକ୍ ଅଛେ। ତମେ ମନ୍ଦିର ଯାଇପାରୁଛ, ନାଇଁ ପାରୁଛ, ମହାଦେବ ବାବାଙ୍କର ମନ୍ଦିର ଯଦି ଯାଇପାରୁଛ ତ ବହୁତ ବଢ଼ିଆ। ତମେ ଘରୁ ପାଣି ନେଇକରି ଯାଅ, ଘରୁ ପାଣି ନେଇକରି ସେଟାକେ ଢାଳବ, ସେଥିରେ ବି ତମର ବାସ୍ତୁ ଦୋଷ ଯଦି ଥିବା ସେଟା ରିମୁଭ୍ ହେବା, ତମର ଘରର ଯାହା ବି ନେଗେଟିଭ୍ ଶକ୍ତି ଊର୍ଜା ଯାହା ବି ଥିବା ସେଟା ବାବାଙ୍କର ମସ୍ତକରେ ଯିବା ବେଲେ ତମର ଘର ପୁରା ଶାନ୍ତ ଆରୁ ବହୁତ ଭଲ୍ ଲାଗ୍ବା, ପିସ୍ ଲାଗ୍ବା, ବହୁତ ଶାନ୍ତି ଲାଗ୍ବା ଘରେ ନେ। ଯେ ମୋର୍ ଘରେ ହିଁ ମୁଇଁ ଥିସି, ଅଲଗା କାର୍ ଘରକେ ଯିବାର ଦରକାର ନାଇଁ ନା, ମୋର୍ ଘରେ ମତେ ବହୁତ ଅଛେ, ମୁଇଁ ଖାଏଁ ନାଇଁ ଖାଏଁ କିନ୍ତୁ ମୋର୍ ଘର ବହୁତ ଶାନ୍ତି ଅଛେ, ଏନ୍ତା ଫିଲ୍ ହେବା। ଆଉ ଯଦି ତମେ ଯାଇ ନାଇଁ ପାରୁଛ, ଇ ଜାଗାରେ ମହାଦେବ ବାବା ତମର୍ ନିକେ ଆସୁଛନ୍, ତାର ଅର୍ଥ ତମେ ମାଟିରେ ପାର୍ଥିବ ଶିବଲିଙ୍ଗ ବନାହା, ପୁରା ପୁରା କଣ୍ଟିନ୍ୟୁ 1 ମନ୍ଥ ବନାବ। ଯେନ୍ ମାନଙ୍କର ପିରିୟଡ୍ସ ଆସୁଛେ ତ ଠିକ୍ ଅଛେ, ଯେନ୍ ମାନେ ନାଇଁ ବଢ଼ିଆ ସେ ଅଛ, ଠିକ୍ ଅଛେ, ମେଲ୍ ପର୍ସନ୍ ଅଛ, ନିଶ୍ଚିତ ଭାବରେ ତମେ ମାଟିରେ, ମାଟି ଟିକେ ଧରି ଆଣ। ଆଉ ଇ ଜାଗାରେ ତମକେ ବାବା ମେସେଜ ଦଉଛନ୍, ମୁଇଁ ଆସୁଛେଁ, ତମର ଯେନ୍ କଷ୍ଟଟା ଅଛେ, ସେ କଷ୍ଟକେ ଖଣ୍ଡନ କରବାର୍ ଲାଗି ମୁଇଁ ଆସୁଛେଁ, ମତେ ବିଶ୍ୱାସ କର ବୋଲଛନ୍ ଇ ଜାଗାରେ ବାବା, ହେଲା। ତ ଇ ଜାଗାରେ ତମର ଯାହା ବି ଜୀବନରେ କଷ୍ଟ ଅଛେ କି ନି, ଦୁଃଖ ଅଛେ, ତମେ ବାବାଙ୍କୁ ସମର୍ପଣ କର, ହେଲା। ତ ଇ ଜାଗାରେ ତମେ ଯେନ୍ ମାସ, ଗୁଟେ ମାସ ତମର ଲାଗି ଆସୁଛେ, ନିଶ୍ଚିତ ଭାବରେ ଯେନ୍ ମାନଙ୍କର 7 ଡେଜ୍ ଯିବା ତ ଯିବା, ସେଟାକେ କଟ୍ କରି କରି ବାକି ଦିନ ତମେ କରିପାରବ, ହେଲା। ତ ଇ ଜାଗାରେ ସବୁ ଡେଲି ମାଟି ଟିକେ କେନୁ ଗୁଟେ ଭଲ୍ ଜାଗାରେ ମାଟି ଟିକେ ଆଣ, ସେଥିରେ ଘରକେ ଆଣଲା ପରେ ଗଙ୍ଗା ଜଲ ଟିକେ ଝିଟି ଦେବ, ଯେହେତୁ ସେଟା ପବିତ୍ର ହେଇଯିବା। ଆର୍ ତାକେ ଗୁଟେ ଛୋଟ ପ୍ଲାଷ୍ଟିକ ହଉ, କୁଣ୍ଡ ହଉ, ଯେନ୍ଥିନେ ହେଲେ ଗୁଟେ ରଖ ତମେ, ହେଲା। ସେଥିରେ ସବୁଦିନ କାଣା କରବ? ସବୁଦିନ ଯଦି ବନେଇ ପାରୁଛ ଭଲ୍ କଥା, କିନ୍ତୁ ତମର ଶ୍ରାବଣ ମାସରେ ହିଁ ଜିନିଷଟା ବନାବ, ହେଲା। ନାହେଲେ ଏକା ସଙ୍ଗେ ବି ତମେ 30ଟା ବନେଇ ଦିଅ ଆର୍ ରଖିଦିଅ, ଆର୍ ବାବାଙ୍କୁ ସବୁଦିନ, ସବୁଦିନ ଡେଲି ରୁଟିନ୍ ହିସାବରେ ତମେ ଯେନ୍ତା ଖାଉଛ ପିଉଛ, ସମୟ ତମର ଲାଗି ଶୁଉଛ, ସବୁ ସମୟ ବାହାର କରୁଛ, ବାବାକେ ଦେଇକରି ଦେଖ। ତମେ ପୂଜା ନାଇଁ ଜାନବାର୍ ଚଲବା, କିନ୍ତୁ ମୁଇଁ ତମକେ ବହୁତ ଥର କହିଛେଁ ଯେ ବାବାର କେନ୍ ଜାଗାରେ କାଣା ପାଣି ରୁକବାକେ ପଡ଼ସି, କେନେ ଗଣେଶଙ୍କର ଜାଗା, କେନ୍ଟା କାର୍ତ୍ତିକଙ୍କ ଜାଗା, କେନ୍ଟା ଅଶୋକ ସୁନ୍ଦରୀ ଜାଗା, କେନ୍ଟା ମା ପାର୍ବତୀଙ୍କର ଜାଗା। ଇ ଜିନିଷ୍ କରି ସାରଲା ପରେ, ପୂଜା କରି ସାରଲା ପରେ, ତାପରେ ଯାଇ ବାବାଙ୍କର ମସ୍ତକରେ ପାଣି ରୁକବ ବେଲେ ବାବା ତମର ଡାକ ନିଶ୍ଚିତ ଭାବରେ 100% ସ୍ୱୀକାର କରବେ ହିଁ କରବେ, ହେଲା। ତମେ ଡାକି କରି ଦେଖ ବାବାଙ୍କୁ। ମୋର୍ ଉପରେ ବିଶ୍ୱାସ ନାଇଁ କର, ମୁଇଁ ତ ତମକେ ବେଷ୍ଟ ମାଧ୍ୟମ ଏ କହୁଛେଁ, କିନ୍ତୁ ତମେ ବାବାଙ୍କର ଉପରେ ଯଦି ବାବାକେ ଏତ୍କି ପ୍ରେମ କରସ, ଭଲ୍ ପାଏସ, ଜୀବନରେ ବହୁତ କଷ୍ଟ ଅଲରେଡ଼ି ପାଇ ସାରଲନ, କିଛି ସମସ୍ୟାର ସମାଧାନ ନାଇଁ ହେବାର, କିଛି ଅନ୍ତ ନାଇଁ ହେବାର, ତ ଇ ଜିନିଷଟା ତମର ଲାଗି ଗୁଟେ ସୁବର୍ଣ୍ଣ ସୁଯୋଗ ଆସଛେ, ହେଲା। ତ ତମେ ନିଶ୍ଚିତ ଭାବରେ ପାର୍ଥିବ ଶିବଲିଙ୍ଗ ବନାବ। ତମର ପାଖେ କିଛି ନାଇଁ ଥିଲେ ବି ଚଲବା, ହେଲା। ପାଣି ଅଛେ, ବେଲପତ୍ରଟେ ପାଇବ, ଫୁଲ ଦୁଇଟା ପାଇବ, ଚାଉଳ ଟିକେ ରଖିଛ ଘରେ ନେ, ତମର କାଣା ଅଛେ, ରାଶି ଅଛେ, ତାପରେ ବାବାକେ ଚଢ଼ସି, ଗୁଲମରିଚ ଚଢ଼ସି, ହେଲା, ଲବଙ୍ଗ ଚଢ଼ସି ବାବାକେ, ତାପରେ ତମର ଘରେ ନେ ଗହମ ଥିବା, ହେଲା, ଯେତେ ଆମେ ଶସ୍ୟ ଜାତୀୟ ସବୁ ଜିନିଷ୍ ଆମେ ବାବାକେ ଚଢ଼େଇ ପାରମା, ହେଲା। ଧତୁରା ଥିବା, ଯେନ୍ଟା କି ଧତୁରା ବେଲେ କେନ୍ଟା ତମର, ଯେନ୍ଟା ସେ କନିଅରର ଫୁଲର ତାର ଯେନ୍ ଫଳଟା, ସେଟାକେ ଧତୁରା ବୋଲୁଛନ୍, ସେ ଜିନିଷ୍କେ ଚଢ଼େଇ ପାରବ ବାବାକେ, ହେଲା। ତ ବାବାର ଲାଗି ସବୁ କିଛି ତମେ ଚଢ଼େଇ ପାରବ। ତ ଯାହା ତମର ପାଖେ ଅଛେ, ସେ ଜିନିଷ୍ ତମେ ବାବାକେ ଦେଇକରି ଦେଖ, ଟିକେ ସମୟ ଦେଇକରି ଦେଖ ବାବାକେ, ତମର ଜୀବନଟା ହିଁ ଉଲଟ ପୁଲଟ କରିଦେବେ ବାବା। ଯଦି କଷ୍ଟ ଅଛେ, ନିଶ୍ଚିତ ଭାବରେ ଶାନ୍ତ ଆସବା ତମର। ତମର ଯଦି ତମେ ତମର ବ୍ୟବସାୟରେ ଉନ୍ନତି ନାଇଁ ହେବାର, ତମେ ଯେତେ ପରିଶ୍ରମ କଲେ ବି କଷ୍ଟ ପାଉଛ, ତ ନିଶ୍ଚିତ ଭାବରେ ବ୍ୟବସାୟ ତମର ଆଗକେ ବଢ଼ବା ହିଁ ବଢ଼ବା ଏଇ ଜାଗାରେ, ହେଲା। ଆଉ ଦେଖମା, ତମେ କାଁଥିର୍ ଲାଗି ସମସ୍ତଙ୍କେ ବିଶ୍ୱାସ ନାଇଁ କରି ପାରୁଛ କି ବିଶ୍ୱାସ ଯୋଗ୍ୟ ନାଇଁ ସେ ତମର ଲାଇଫରେ କାଁ ଯେ କେହି, କେନ୍ ଜିନିଷ୍କେ ତମେ ଟ୍ରଷ୍ଟ ନାଇଁ କରି ପାରବାର, ଆମେ ଇ ଜାଗାରେ ଦେଖମା। ଓମ୍ ନମଃ ଶିବାୟ। ଇ ରିଡ଼ିଂଟା ସମସ୍ତଙ୍କ ଲାଗି, ତମେ ଯଦି ପାରୁଛ, କାହାକେ ଦରକାର ଅଛେ, ସେୟାର ବି କରିଦିଅ। ଦେଖବ ତମର ଲାଇଫର ତମେ ସେୟାର କଲେ ବି ବହୁତ ଜିନିଷ୍ ସମାଧାନ ହେଇଯିବା, କାଏଁ କି ତମେ ଜଣକେ ସାହାଯ୍ୟ କରୁଛ, ହେଲା। ଦେଖ, ଟ୍ରଷ୍ଟ ନାଇଁ କରି ପାରବାର ତମର ଭଲ ପାଇବା ଉପରେ, ହେଲା, ତମର ପାର୍ଟନର ଉପରେ ତମେ ବିଶ୍ୱାସ ନାଇଁନ, ହେଲା। ସବୁବେଳେ ତମର ସାଙ୍ଗେ କଳହ ଲାଗସନ୍, ତମକେ କଷ୍ଟ କଥା କହେସନ୍, ତମକେ ମନକେ କଷ୍ଟ ଲାଗଲା ଭଳିଆ କଥା କହୁଛନ୍, ହେଲା। ତ ଜୀବନରେ ମତେ ଆଉ ଭଲ ପାଇବା ମିଲବା, ଇ ଜିନିଷଟା ତମକେ ଟ୍ରଷ୍ଟ ନାଇଁ ଲାଗବାର, ହେଲା। ତ ଇ ଜାଗାରେ ତମେ ଯେନ୍ ଟ୍ରଷ୍ଟ ନାଇଁ କରବାର, ଆମେ ଆଉ ଗୁଟେ କାର୍ଡ ଦେଖମା। ଇ ଜାଗାରେ ବାବା ତମକେ କାଣା କହୁଛନ୍, ମାତା ରାନୀ ତମକେ କାଣା କହୁଛନ୍, ହେଲା। ନିଶ୍ଚିତ ଭାବରେ ମାକେ ତମେ ପାଇବ କେନେ କୁହ ତ? ମାକେ ତମେ ପାଇବ ବାବାଙ୍କର ପାଖରେ, ହେଲା। ବାବାଙ୍କର ଯେନ୍ ହସ୍ତକମଲ, ବାବାଙ୍କର ଲିଙ୍ଗକେ ଯେନ୍ ହସ୍ତକମଲ ଯେନ୍ ଅଛେ, ସେଟା ହିଁ ମା, ସେଟା ହିଁ ମା ପାର୍ବତୀଙ୍କର ହସ୍ତକମଲ ଏ। ତ ବର୍ତ୍ତମାନ ତମକେ କାଣା କରବାର ଅଛେ, ଆମେ ଦେଖମା ଏ ଜାଗାରେ ବାବାଙ୍କର ନିର୍ଦ୍ଦେଶ କାଣା ଏ ତମର ଲାଗି, ମା ଆଦିଶକ୍ତି ମାଙ୍କର ନିର୍ଦ୍ଦେଶ କାଣା ଏ ତମର ଲାଗି, ହେଲା। ତମର ଇଚ୍ଛା ପୂରଣ ହେବା, ହେଲା, ସିଚୁଏସନ୍ ବାଲାନ୍ସ ହେବାର ଲାଗି ଯାଉଛି। ଯେତେ ବି କଷ୍ଟ ପାଉଛ, ଯେତେ ବି ଦୁଃଖ ତମର ଲାଇଫରେ ଅଛେ, ତମେ ବାବାଙ୍କୁ ଆରାଧନା କରି କରି ଦେଖ। ଏଇ ଜାଗାରେ ତମର ଲାଇଫରେ ତମକେ ଟିକେ ପ୍ରଭୁଙ୍କର ଲାଗି ସମୟ କାଢ଼ବାକେ ପଡ଼ବା, ହେଲା। ଗୁଟେ ଜିନିଷ୍ ପାଇବାର ଲାଗି ଗୁଟେ ଜିନିଷ୍ କଷ୍ଟ କରବାକେ ପଡ଼ବା, ପରିଶ୍ରମ କରବାକେ ପଡ଼ବା। ନିଶ୍ଚିତ ଭାବରେ ଏଇ ଜାଗାରେ ତମକେ କୁହାଯାଉଛି ଯେ ତମେ ଯାହା ବି ଜଣକେ ଦେବ, ହେଲା, ତମର ଲାଗି ତାର ପ୍ରତିଫଳ ନିଶ୍ଚିତ ଭାବରେ ଅଛି, ହେଲା। ତମର ସିଚୁଏସନ୍ ଯାହା ବି ଅଛି, ଯିଏ ଯେନ୍ ପର୍ସନ୍ ଲାଗି, ଯେନ୍ ପାର୍ଟନର ଲାଗି ତମର ଲାଇଫଟା କଷ୍ଟ ହଉଛେ, ଯେନ୍ ଲୋକମାନଙ୍କର ଲାଗି ତମର କଷ୍ଟଟା ହଉଛେ, ଯାର ଲାଗି ତମେ ବର୍ତ୍ତମାନ ଏକଲା ଅଛ, ତମର ଲାଇଫରେ ଧୀରେ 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 ସବୁ ସିଚୁଏସନ୍ ବାଲାନ୍ସ ହେଇଯିବା। ଯେତେ ବି ତମର ଲାଇଫରେ ଦୁଃଖ ଅଛେ, ଆଉ ଏଇ ଜାଗାରେ କଷ୍ଟ ଅଛେ, ପଇସାର କଷ୍ଟ ବି ଥାଉ କି ତମର ସମ୍ପର୍କର ବି କଷ୍ଟ ଥାଉ, ହେଲା, ସବୁ ସମସ୍ୟାର ଅନ୍ତ ଘଟୁଛେ, ଘଟୁଛେ। ତମେ କରିକି ଦେଖ। ଜୟ ମା ଆଦିଶକ୍ତି, ଜୟ ମହାଦେବ, ହର ହର ମହାଦେବ।